ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ ଆପଣମାନଙ୍କର ଅଙ୍କିତା ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ଇଟା ମୋର୍ ଫାର୍ଷ୍ଟ ଭଏସ୍ ଓଭର୍ ଭିଡ଼ିଓ ଏ। ଇଟା ଆମେ ନ୍ୟୁ ଇୟର୍ ସ୍ପେସିଆଲ୍ ଭୁଜି କରି ଯାଇଥିଲୁ ଗୋବିନ୍ଦପୁରକେ। ଆଉ ଇଟା ଦେଖୁନ୍, ଆମେ ସଭେ ସମସ୍ତେ ସାମାନ ପତର୍ ସବୁ ସେଟଅପ୍ କରିକି ନାସ୍ତା ବନାବାର୍ ଲାଗି ଲାଗି ପଡ଼ିଛୁଁ। ଆଉ ଇଟା ଦିଦିମାନେ ସବୁ ମିଶିକରି ନାସ୍ତା ବନଉଛନ୍ ଆମର୍ ଲାଗି। ଆଉ ଇଟା ଦେଖୁନ୍, ମୋର୍ ନାନା ଗୁଟେ ଆନ୍, ମୁଇଁ କେନ୍ତା କ୍ୟାମେରା ଧରିଥିଲି ବୋଲିକରି ଦେଖିକରି କେନ୍ତା ମୁହୁଁକେ ମଲକେଇ ଦଉଛନ୍ ଯେ ଟିକେ ଦେଖୁନ୍। ଉସତ୍ ହେଇକରି କେନ୍ତା ଟିକେ ମୁହୁଁକେ ଟିକେ ମଲକେଇ ଦଉଛନ୍, ଦେଖିପାରୁଥିବେ କେତେ ଉସତ୍। ଆଉ ଇଟା ସବୁ ନାସ୍ତାର ପ୍ରିପାରେସନ୍ ଚାଲିଛେ, ସଭେ ମିଶିକରି ପ୍ରିପାରେସନ୍ କରୁଛନ୍। ତାପରେ ଇଟା ସବୁ ନାସ୍ତା ଖାଇବାର୍ ଲାଗି ଆମେ ବସି ଯାଇଛୁଁ, ଚିଲ୍ଲର୍ ପାର୍ଟି ପହେଲା। ତାପରେ ଆମର୍ ଛୁଆମାନଙ୍କର୍ ସବୁ ଖାନା ପିନା ସରଲା ପରେ ବଡ଼ମାନେ ବି ଇହାଦେ ବସିକରି ଖାଉଛନ୍। ସଭେ ମିଶିକରି ଖାଇଲୁ, ବହୁତ ବଢ଼ିଆ ଲାଗଲା। ତାପରେ ଆମର୍ ଖାନା ପିନା ସରଲା ପରେ ଦେଖୁନ୍, ଇଟା ମୋର୍ ନାନା ଆନ୍ କେନ୍ତା ମେକଅପ୍ ହଉଛନ୍ ଯେ ବସିକରି। ଆଉ ଇଟା ଛୁଆମାନେ ଜାନିଛନ୍, ଆଜିକାଲି ଛୁଆମାନଙ୍କୁ ଯେନ୍କେ ଗଲେ ବି ଫୋନ୍ ଏକା ଦରକାର୍। ତାପରେ ସବୁ କାମ୍ ସରଲା ପରେ ଆମେ ରନ୍ଧା ବଢ଼ା କରବା ବି ଷ୍ଟାର୍ଟ କରିଦେଇଛୁଁ। ତାପରେ ଦେଖୁନ୍ ଇଟା ଫ୍ରେଣ୍ଡସ୍, ଗୋବିନ୍ଦପୁରର କେତେ ବଢ଼ିଆ ଭ୍ୟୁ। ବହୁତ ହି ବଢ଼ିଆ ଲାଗଲା ଇ ଜାଗାକେ ଯାଇକରି। ବୋଟିଂର ବି ଇନୁ ବହୁତ ବଢ଼ିଆ ସୁବିଧା ଅଛେ। ଆପଣମାନେ ବି ଯାଇକରି ଇନୁ ବହୁତ ଭଲସେ ଏନ୍ଜୟ କରିପାରିବେ ଫ୍ରେଣ୍ଡମାନଙ୍କର ସାଙ୍ଗେ, ଫ୍ୟାମିଲି ମେମ୍ବରମାନଙ୍କର ସାଙ୍ଗେ। ଆଉ ସବୁ ନେଚରର ସବୁ ଟିକେ ଟିକେ ମୁଇଁ କ୍ୟାପଚର୍ କରବାର୍ ଲାଗି ଟ୍ରାଏ କରିଛେଁ। ଆଉ ଇଟା ଦେଖୁନ୍, ଆମେ ବୋଟିଂ କରଲୁ। ଆଉ ଇଟା ହଉଛେ ଜଗନ୍ନାଥ ମନ୍ଦିର, ଯେନ୍ଟା କି ପାଣି ଭିତରେ ବୁଡ଼ି କରି ଅଛେ। ଏତେ ପାଣି ଭିତରକେ ଯାଇକରି ତ ଅବଭିୟସଲି ଡର୍ ଡର୍ ଟିକେ ଟିକେ ଲାଗୁଥିଲା। ବାକି ଇ ସବୁ ଜିନିଷ୍ ଦେଖିକରି କେତେ ସୁନ୍ଦର ଦିଶୁଛେ ଦେଖୁନ୍, ଡର୍ ବି ପଲେଇ ଯାଉଥିଲା। କେତେ ବଢ଼ିଆ ଭ୍ୟୁ ଦେଖୁନ୍। କେତେ ସୁନ୍ଦର ଦିଶୁଛେ ଦେଖୁନ୍ ଫ୍ରେଣ୍ଡସ୍ ମାନେ। ତାପରେ ଆମେ ଇନୁ ବୋଟିଂ କରି ସାରଲୁ ଆଉ ଏଇଟା ଟିକେ ନାଚା ଡେଗା ଚାଲିଛେ, ଏନ୍ଜୟ କରୁଛୁଁ, ସବ୍ ମିଶିକରି ନାଚୁଛୁଁ। ଆଉ ଇ ଆଣ୍ଟି ମାନଙ୍କୁ ଯେନ୍ ଆପଣମାନେ ମୋର୍ ଭିଡ଼ିଓରେ ଦେଖୁଛନ୍, ଇ ଆଣ୍ଟି ମାନେ ଆମର୍ ପାଖେ ଏକା ଭୁଜି କରୁଥିଲେ। ଆଉ ଆମର୍ ନାଚବାର୍ ଦେଖିକରି ସେ ଆଣ୍ଟି ମାନେ ବି ଆମର୍ ସାଙ୍ଗେ ନାଚବାର୍ ଲାଗି ପଲେଇ ଆସ୍ଲେ। ଆଉ ଆମେ ସଭେ ମିଶିକରି ବହୁତ ବଢ଼ିଆ ଏନ୍ଜୟ କଲୁ, ସବ୍ ମିଶିକରି ଡାନ୍ସ କଲୁ। ଦେଖିପାରୁଥିବେ ସଭେ କେତେ ଖୁସି ଅଛନ୍ ଯେ ନ୍ୟୁ ଇୟର୍ ସେଲିବ୍ରେସନ୍। ବହୁତ ହି ବଢ଼ିଆ ଲାଗଲା, ସବକର୍ ସାଙ୍ଗେ ମିଶିକରି ଡାନ୍ସ କଲୁ ଯେ। ତାପରେ ଆମେ ସଭେ ଡାନ୍ସ କରି ସାରଲୁ, ଆଉ ଇଟା ଖାନା ପିନାର ଟାଇମ୍ ଆସି ଯାଇଥିଲାନ। ଦେଖୁନ୍, ସଭେ ବସିକରି କେନ୍ତା ଖାଉଛନ୍ ଯେ, ଛୁଆମାନେ କେତେ ଖୁସି ଅଛନ୍ ଭୁଜି କରି କରି ଇନୁ। ତାପରେ ଖାନା ପିନା ଦେଖୁନ୍, ଏଟା ସବୁ ଚାଲିଛେ ଆମର୍। ଖାଇ ପିଇ ସାରଲୁ, ଆଉ ତାପରେ ଆମେ ସେଫଲି ଘରେ ପହଞ୍ଚି ଗଲୁ। ସମସ୍ତଙ୍କୁ ହାପି ନ୍ୟୁ ଇୟର୍। ବାଏ।